ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଏନ୍ତା ବର୍ଷା ହଉଥିଲା, ଦେଖୁନ୍ ଫ୍ରେଣ୍ଡମାନେ, କେତେ ବର୍ଷା ହଉଛେ। ବର୍ଷା ମାସେ ତ ବର୍ଷା ହେସି, ତ ଆମର୍ କପଡ଼ାମାନ ଆମେ ସୁଖାଲେ ବି ଜଲଦି ସୁଖେନି ଏନ୍ତା ବର୍ଷା ମାସେ। ଯଦି ଆମେ କପଡ଼ାମାନକୁ ଏନ୍ତା ବାହାରେ ଏକା ସୁଖେଇଥିଲେ କାଣା ହେସି ନା, ବର୍ଷା ହେଇଗଲେ ଆମକୁ ଜଲଦି ଆନବାର୍‌କେ ଅସୁବିଧା ହେସି। ଆମେ ଏନ୍ତା ଗୁଟେ ଗୁଟେ କରି ଆନବାର୍ ଲାଗି ବହୁତ ହି ଲେଟ୍ ହେସି, ତ ଆମର୍ କପଡ଼ାମାନେ ଭିଜି ଯାଏସି। ତ ଦେଖୁନ୍, ଏନ୍ତା ଖରା ବି ଯେତେବେଲେ କରସି ବେଲେ ଆମେ କପଡ଼ାମାନକୁ ନେଇକରି ଆମେ ସୁଖେଇଥିସୁଁ। ତ ଏନ୍ତା ସୁଖେଇଥିମା ବେଲେ କାଣା ହେବା, ଫେର୍ ବର୍ଷା ହେଇଗଲେ ଆମେ ଆନି ଆସ୍ମା, ଆଉ ଖରା କଲେ ସୁଖେଇଦେମା, ତ ଆମକୁ କେତେ ଅସୁବିଧା ହେବାର୍‌କେ ଲାଗ୍‌ସି। ତ ଆମେ ବିନା ଖରାରେ ଏନ୍ତା ବର୍ଷା ମାସେ କେନ୍ତା କରି ଆମେ ଘରେ ଏକା କପଡ଼ା ସୁଖାମା, ଆଉ ଢେର୍ ସାରା କପଡ଼ା ବି ଘରେ ଏକା ବିନା ଖରାରେ ସୁଖାମା। ତ ଚାଲୁନ୍ ଜାନ୍‌ମା ଆମେ କେନ୍ତା ସୁଖାମା। ତ ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ପ୍ଲାଷ୍ଟିକ୍‌ର ହେଙ୍ଗର୍ ନି ନେବେ, ଇଟା ବହୁତ ଷ୍ଟ୍ରଙ୍ଗ ନି ଥାଏ। ତ ଏନ୍ତା ହେଙ୍ଗର୍‌ଟେ ନେଇଯିବେ, ଆଉ ଏନ୍ତା ହେଙ୍ଗର୍‌ମାନ ବହୁତ ହି ଷ୍ଟ୍ରଙ୍ଗ ରହେସି। ତ ଦେଖୁନ୍, ଇଟା ମୁଇଁ କ୍ଲଥ୍ କ୍ଲିପ୍‌ମାନକୁ ବାହାର୍ କରିଛେଁ। ଆଉ ଦେଖୁନ୍, ଇଟା ଉନ୍ ନେଇଯାଇଛେଁ ଆଉ ସୁଜିଥି ଉନ୍‌କେ ଏନ୍ତା ଲଗେଇ ଦେଇଛେଁ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କ୍ଲଥ୍ କ୍ଲିପ୍‌କେ ଦେଖୁନ୍, ଯେନ୍ ହୋଲ୍ ଥିସି, ସେ ଜାଗାରେ ଆମେ ଏନ୍ତା ସୁଜିକେ ଲଗେଇଦେମା। ଗୁଟେ ସାଇଡ୍ ଆଡ଼ର୍ ହୋଲ୍‌ନୁ ଆଉ ଗୁଟେ ସାଇଡ୍ ଆଡ଼ର୍ ହୋଲ୍ ନିକେ ବାହାର୍ କରିଦେମା। ଦେଖୁନ୍, ଏନ୍ତା ହିସାବେ ଆପଣମାନେ ବି କରବେ। ତାର୍ ପରେ ଆମେ ଏଟା ଟିକେ ଉନ୍‌ଟା ଲମ୍ବା ଅଛେ ବହୁତଟେ, ତ ଟିକେ ଧୀରେ ଧୀରେ କରବାର୍‌କେ ପଡ଼୍‌ସି, ଗଣ୍ଠି ହେଇଯାଏସି। ତ ଦେଖୁନ୍, ତାର୍ ପରେ ସେହି ହୋଲ୍‌ରେ ପଛ୍ ଆଡ଼ର୍‌ନୁ ଆନିକରି ଆମେ ଉପର୍ ସାଇଡ୍ ଆଡ଼େ ଉନ୍‌କେ ନେମା ଆଉ ଏନ୍ତା କରି ଆମର୍ ସାଇଡ୍ ଆଡ଼କେ ବାହାର୍ କରିଦେମା। ଏଟାକେ ଗଣ୍ଠି କରିଦେମା ଭଲ୍‌ସେ। ଏଟା ଫାର୍ଷ୍ଟଟାକେ ଆମେ ଏନ୍ତା ଗଣ୍ଠି ମାରିଦେମା। ଆଉ ତାର୍ ପରେ ଆଉ ଗୁଟେ ବି ଆମେ ଏନ୍ତା କ୍ଲଥ୍ କ୍ଲିପ୍‌ଟେ ନେଇଯିମା। ଦେଖୁନ୍, ଏଟାକେ ଏନ୍ତା ଇଆଡ଼କେ ବାହାର୍ କରିଦେଲି। ତାର୍ ପରେ ଆଉ ଗୁଟେ କ୍ଲଥ୍ କ୍ଲିପ୍ ନେଇକରି ଆମେ ଏଟାକେ ବି ଏନ୍ତା ଯେନ୍ ହୋଲ୍ ଅଛେ, ସେ ଜାଗାରେ ଆମେ ଏନ୍ତା ସୁଜିକେ ଢୁକେଇଦେମା। ଦେଖୁନ୍, ଆଉ ଗୁଟେ ହୋଲ୍‌ରେ ଏନ୍ତା ହେଙ୍ଗର୍‌ର ଏନ୍ତା ଉପର୍ ସାଇଡ୍ ଆଡ଼କେ ନେଇକରି ଆମର୍ ସେ ଆଉ ଗୁଟେ ହୋଲ୍‌ରେ ଲଗେଇଦେମା। ଆଉ ତାର୍ ପରେ ଫେର୍ ଉପର୍ ସାଇଡ୍ ଆଡ଼ୁ କରି ଆମେ ଆମର୍ ସାଇଡ୍ ଆଡ଼ର୍ ହୋଲ୍ ନିକେ ଆମେ ସୁଜିକେ ଏନ୍ତା ଢୁକେଇଦେମା। ତ ଏଇଟା ଆମର୍ ହେଙ୍ଗର୍‌ରେ ବି ଭଲ୍‌ସେ ମାନେ ଷ୍ଟ୍ରଙ୍ଗ ହେଇକରି ରହେବା। ତ ତାର୍ ପରେ ଆଉ ଗୁଟେ ବି ଏନ୍ତା ଲଗେଇ ଦଉଛେଁ। ତ ଫ୍ରେଣ୍ଡମାନେ, ମୋର୍ ଚ୍ୟାନେଲ୍‌ରେ ନୂଆ କରି ଅଛନ୍ ହେଲେ ମୋର୍ ଇ କ୍ଲଥ୍ କ୍ଲିପ୍ ଲଗାବାର୍ ତକ୍ ଆପଣମାନେ ଲାଇକ୍‌ଟେ କରିଦଉନ୍ ଆଉ ସବସ୍କ୍ରାଇବ୍‌ଟେ କରିଦଉନ୍। ତ ଦେଖୁନ୍ ଫ୍ରେଣ୍ଡମାନେ, ଆମକୁ କେତେଟେ ଅସୁବିଧା ହେସି, ଆମେ ଯେତେବେଲେ ବର୍ଷା ହେସି ବେଲେ କପଡ଼ା ସୁଖାସୁଁ। ଆମର୍ କପଡ଼ା ନି ସୁଖାଲେ ଆମକୁ ଭଲ୍ ନି ଲାଗେ। ବହୁତ ସାରା କପଡ଼ା ହେଇଯାଏସି, ଦିନକଟା ଦିନେ ଶୁଖି ନି ପାରେ, 2 ଦିନ୍ 3 ଦିନ୍ ଲାଗିଯାଏସି। ତ ଆମେ ବିନା ଖରାରେ ବି ଆମେ ଘରେ ଏକା ଆମେ ଶୁଖେଇ ପାର୍ମା ଏନ୍ତା ହିସାବେ ବନାଲେ, ଆଉ ବହୁତ ସାରା ଆମେ ଏଥିକା କପଡ଼ା ଶୁଖେଇ ପାର୍ମା। ତ କେନ୍ତା ବନାମା, କେନ୍ତା ସୁଖାମା, ଏଟା ଭିଡିଓଟା ଲାଷ୍ଟ ତକ୍ ଦେଖବେ ହେଲେ ଫ୍ରେଣ୍ଡମାନେ ଜାନି ପାରବେ ଆଉ ସ୍କିପ୍ ନି କରବେ ଭିଡିଓକେ। ଦେଖୁନ୍, ଏନ୍ତା କରି ଏଟାକେ ଲଗେଇଦେମା। ଉନ୍‌ରେ ବହୁତ ହି ଷ୍ଟ୍ରଙ୍ଗ ରହେସି, ତ ମୁଇଁ ଏନ୍ତା ଉନ୍ ନେଇଯାଇଛେଁ। ଆପଣମାନେ ଏନ୍ତା ସୁଜିରେ ନି ଢୁକାଲେ ବି ହେଇଯାଏସି, ଲେକିନ୍ ସୁଜିରେ ଢୁକାଲେ ଜଲଦି ଟିକେ ହେଇପାରସି ଆଉ ଇଜିରେ ହେଇପାରସି। ତ ମୁଇଁ ଏନ୍ତା ସୁଜିରେ ଉନ୍‌କେ ନେଇଯାଇଛେଁ। ଆଉ ଇ ହେଙ୍ଗର୍‌ରେ ବହୁତ ସାରା ଆମର୍ ଏନ୍ତା କ୍ଲଥ୍ କ୍ଲିପ୍ ଲାଗିପାରବା। ଦେଖୁନ୍, ଏନ୍ତା କରି ଆମେ ଯେତ୍‌କି ଅଛେ ଲଗେଇଦେମା। ଏଟା ହୋଲ୍ ଅଛେ ତ ଏନ୍ତା ହିସାବେ ଉନ୍‌ରେ ଲାଗିଗଲା। ଆଉ ଯେନ୍ଟା ହୋଲ୍ ନି ଥାଏ, ସେଟାକେ ଭି ଆମେ କେନ୍ତା ହିସାବେ ଲଗାମା। ଦେଖୁନ୍, ବିନା ହୋଲ୍ ବାଲା କ୍ଲଥ୍ କ୍ଲିପ୍‌କେ ଆମେ ହ୍ୟାଙ୍ଗର୍‌ରେ କେନ୍ତା ଲଗାମା, ଏନ୍ତା କରି ଲଗେଇଦେବେ। ଆଉ ଇ ହୋଲ୍ ବାଲାଟା ଏନ୍ତା ଲଗାଲେ କପଡ଼ାଟା ଶୁଖେଇ ନି ହୁଏ, ଆଉ ଏନ୍ତା ବିନା ହୋଲ୍ ବାଲା ଥି ଶୁଖେସି। ତ ଦେଖୁନ୍ ଫ୍ରେଣ୍ଡମାନେ, ଆଉ କେତେ ସାରା ଆମର୍ କ୍ଲଥ୍ କ୍ଲିପ୍ ଲାଗିଥିତା, ତ ମୋର୍ ପାଖେ ଯେତ୍କି ଅଛେ, ହେତ୍କି ହିସାବେ ମୁଇଁ ଏନ୍ତା ଲଗେଇକରି ଆପଣମାନଙ୍କୁ ଦେଖଉଛେଁ। ତ ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆମାନ ଫ୍ରେଣ୍ଡମାନେ ଆମର୍ ବଡ଼୍ ବଡ଼୍ କାମ୍ ଦେସି, ଆଉ କାମ୍‌କେ ଭି ସହଜ୍ କରସି। ତ ଦେଖୁନ୍ କେନ୍ତା ଶୁଖାମା। ଦେଖୁନ୍ କେତେ ଢେର୍ ସାରା କପଡ଼ା ଆମେ ଶୁଖେଇଦେଲା। ତ ଇଟା ଆମର୍ 11-12ଟା କପଡ଼ା ଦେଖୁନ୍ ଗୁଟେ ଜାଗାରେ। ତ କ୍ଲଥ୍ କ୍ଲିପ୍ ଆଉ ଯଦି ଇଥି ଦେବେ ହେଲେ 20ଟା ପାଖାପାଖି କ୍ଲଥ୍ କ୍ଲିପ୍ ଇଥି ଲାଗିଯାଏସି, ତ ଆମର୍ କପଡ଼ାଟା 20ଟା ଶୁଖି ପାରବା ଏନ୍ତା ଗୁଟେ ଜାଗାରେ। ଦେଖୁନ୍, ଇ କପଡ଼ାମାନକୁ ମୁଇଁ ବେଡରୁମ୍‌ରେ ଶୁଖେଇଛେଁ। ତ ଏନ୍ତା ବେଡରୁମ୍‌ରେ ଶୁଖାଲେ କାଣା ହେବା କି ଆମେ ଫ୍ୟାନ୍‌କେ ଚଲେଇଦେମା ହେଲେ ଆମର୍ କପଡ଼ାଟା ଜଲଦି ଶୁଖି ପାରବା, ଯେନ୍ଟା 2 ଦିନ୍ ଲାଗବାଟା ଦିନେ ଥି ଶୁଖିଯିବା। ତ ଏନ୍ତା ଶୁଖାମା ହେଲେ ଆମର୍ ବିନା ଖରାରେ ଭି ଆମର୍ କପଡ଼ାଟା ଶୁଖି ପାରବା। ତ ଦେଖୁନ୍, ହ୍ୟାଙ୍ଗର୍‌ରେ ଏନ୍ତା ହିସାବେ ରଖିଥିମା ହେଲେ ଯେତେବେଲେ ଖରା କଲେ ଭି ଆମେ ଇଜିଲିରେ ନେଇପାରମା, ଆଉ ବର୍ଷା ହେଲେ ଗୁଟେ ହ୍ୟାଙ୍ଗର୍‌ରେ ବହୁତ ସାରା ଥିବା ହେଲେ ଆମକୁ ଆନବାର୍‌କେ ଭି ସୁବିଧା ହେଇପାରବା। ଫ୍ରେଣ୍ଡମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଦେଖଲେ ତ ଫ୍ରେଣ୍ଡମାନେ, ଗୁଟେ ଜାଗାରେ ଆମର୍ ଢେର୍ ସାରା କପଡ଼ା ଆମେ ଘରେ ଏକା କେନ୍ତା ହିସାବେ ଶୁଖେଇ ପାରମା ବିନା ଖରାରେ। I Hope E idea ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।